Hello guys, good morning. I Hope ସମସ୍ତେ ଭଲ୍ ଥିବ ଗାଇସ୍। ଆଉ ଏଟା ମୁଇଁ ବି ଟୁଆଲ୍ ଗୁଟେ ଧରଲି ଆର୍ ପଲେଇ ଆଇଛେଁ, ବାକି ଗାଧେଇ ସାରିନି ନ ମୁଇଁ। ସକାଲୁ ଏକା ଆଜି ଗାଧେନି, କାଏଁକି ବାପା ଯାଇଛନ୍ ଆଜି ବିଶ୍ୱକର୍ମା ପୂଜା କରି, ତ ତାଙ୍କୁ ନାଇଁ ଛାଡ଼ିଥିଲେ ମୁଇଁ ବି ରେଲୱେ ଷ୍ଟେସନ୍ ଆମର୍ ତୁରେକେଲାକେ। ଆଉ ଏଟା ଜଷ୍ଟ ଏନ୍ତା ପଲେଇ ଆଇଛେଁ, ଯେହେତୁ ଭଲ୍ ଲାଗ୍ସି ମତେ ଏନ୍ତା ମୌସମରେ, ଆଉ ଏଟା ଟିକେ ହାୱା ବି ହଉଛେ, କେତେ ଘରେ ରହେବ, ତ ବୁଲି ପଲେଇ ଆଇଛେଁ। ଦେଖୁଛ ତ क्या नज़ारा है। ଏନ୍ତା ନଜାରା ଗୁଟେ ଖୁସ୍ ଲାଗି ଯାଏସି ଗାଇସ୍। ଦେଖଲେ ମାନେ ଭାତ୍ ନି ଖାଇଲେ ବି ପେଟ୍ ପୁରି ଯାଏସି। ତ ଏଇଟା ମୋର୍ କହେବାର୍ ମାନେ ହିଁ ଭଲ୍ ଲାଗ୍ସି, ହାୱା ହଉଛେ, ବହୁତ ଭଲ୍ ଲାଗୁଛେ। ଆଉ ତମେ ମାନେ ସବୁବେଲେ ଚେଷ୍ଟା କର ନିଜକେ ଭଲ୍ ରଖବାର୍, ଗୁଟେ ପଜିଟିଭ୍ ୱେରେ ଥିବାର୍ ସବୁବେଲେ। ଆଉ ଇହାଦେ ରିସେଣ୍ଟଲି ଯେନ୍ ଆମର୍ AI ର ଯେନ୍ ଟ୍ରେଣ୍ଡିଂ ଚାଲୁଛେ, AI ରେ ଫଟୋ ଫଟୋ ନି ବନ, କାଏଁ ଯେ କି ବେଲେ AI ରେ ବନଉଛ ତମେ, ତମର୍ ଚେହେରା ସେମ୍ ରହୁଛେ, ଶାଢ଼ୀ ତ ଚେଞ୍ଜ ହଉଛେ ନା, ବସ୍ ତମର୍ ଚେହେରା ତ ରହୁଛେ, ଶାଢ଼ୀ ଚେଞ୍ଜ ହଉଛେ, ଡ୍ରେସ୍ କୋଡ଼୍ ବଦଲେଇ ଦଉଛେ ସେ AI ଟା। ତାହେଲେ ଆର୍ଟିଫିସିଆଲ୍ ଇଣ୍ଟେଲିଜେନ୍ସକେ ତମର୍ ଡିଟେଲ୍ ଦେବାର୍ କାଏଁ ଜରୁରୀ? ତମେ ଯେନ୍ ଅରିଜିନାଲ୍ ସୁନ୍ଦରୀ ଅଛ, ହେଟା ବହୁତ ହିଁ ଏନଫ୍। ହେଟା ମାନେ କାଫି ହିଁ ଭଲ୍ ଅଛ ଗାଇସ୍, ତମେ ମାନେ ବହୁତ ହିଁ ସୁନ୍ଦରୀ ଅଛ। ଭଗବାନ ଯେତ୍କି ବନେଇଛେ ସେତେ ହିଁ ମାନେ ପୁରା ୱେଲ୍ ହେ। ତମେ ଏକ୍ସଟ୍ରା ସେ ଭାବସ କାଣା ଏକ୍ସଟ୍ରା ମାନେ AI ରେ ଲଗେଇ ଦଉଛ, ଫିଲ୍ଟର କରି ଦଉଛ। ତ ଗାଇସ୍, କହେବାର୍ କଥା, AI ର ଟ୍ରେଣ୍ଡିଂରେ ପାଗଲ୍ ନି ହୁଅ। AI କରବାର୍ ଭିଡ଼ିଓ ଫିଡ଼ିଓ ଛାଡ଼, AI ରେ ନି ହୁଅ। ପାରୁଛ ବୋଲେ ସ୍ପୋର୍ଟସରେ, ଆଥଲେଟିକ୍ସ, ରନିଂ ଫନିଂ କର, ପାଠ୍ ପଢ଼ାରେ ଟପ୍ ହୁଅ, ଆର୍ ବି କାଣା ଚାକିରି ବି ବଡ଼ଟା କର, ଭଲ୍ ଭଲ୍ କାମ୍ କର, ଭଲ୍ କର। ବାକି ତମେ AI କରବ, ତମର୍ ନିଜର୍ ଏକା କ୍ଷତି ଅଛେ, ଜାନଲ କି ନି? ମୁଇଁ ଆଉ ତମର୍ ଭଲ୍ ଲାଗି, ଆର୍ ମୁଇଁ ସ୍ପେସିଆଲି ଯେହେତୁ ଝିଅମାନକେ ରେସ୍ପେକ୍ଟ ଦେବାର୍ ହିଁ ଜାନିଛେଁ, ରେସ୍ପେକ୍ଟ କରସିଁ ଆଉ ପ୍ରୋଟେକ୍ଟ କଥା ହିଁ ଭାବସିଁ। ଆଉ ମୁଇଁ କୋସିସ୍ କରସିଁ ବି ସେଲ୍ଫ ଡିଫେନ୍ସ ଶିଖି ପାରମି, କରମି କି କାଣା ବୋଲି ଏନ୍ତା ଭାବସିଁ ସବୁବେଲେ। ତ ସେଥିର୍ ଲାଗି ମୁଇଁ ହେଟା ହିଁ କହେସିଁ। ଆଉ ତମର୍ ମାନଙ୍କର୍ ଲାଗି ହିଁ ସବୁବେଲେ ଭିଡ଼ିଓ ବନାସିଁ, ଝିଅମାନଙ୍କର୍ ଲାଗି, ଯେ କେନ୍ତା କରି ଭଲ୍ରେ ରହେବେ ଆଉ ବାକି ବି ପିଲାମାନେ, ବାକି ଲୋକ୍ ବି ରେସ୍ପେକ୍ଟ ଦେବାର୍ ସାଙ୍ଗେ ପ୍ରୋଟେକ୍ଟ କଥା ସୱାଲ୍ ଉଠାବେ ଆର୍ କରବେ ବୋଲସିଁ ଗାଇସ୍, ସେଥିର୍ ଲାଗି କହେସିଁ। ତ ସେଥିର୍ ଲାଗି AI ର ଟ୍ରେଣ୍ଡିଂ ଚକର୍ରେ ତମେ ଯଖା ନି ହୁଅ, ପାଗଲ ମେଣ୍ଟାଲି ନି ହୁଅ। AI ରେ ନି କର, ଯାହା କରୁଛ ନିଜେ ଯେନ୍ତା ଅଛ ସେ ହିସାବରେ କର, ହେଲା। AI ର ସୁନ୍ଦରୀ ନି ହୁଅନ, ଆରୁ ସେ ଇନଷ୍ଟାଗ୍ରାମରେ ଛାଡ଼ି ଦଉଛ, ଯାହାକେ ଏତେ ଲାଲ୍ ଶାଢ଼ୀ, ବ୍ଲାକ୍ ଶାଢ଼ୀ, ଗ୍ରୀନ୍ରେ ବି ଛାଡ଼ୁଛ, ହେଟା ନି କର, ମିସୟୁଜ୍ ହେବା, ବହୁତ କିଛି ପ୍ରୋବ୍ଲେମ୍ ଅଛେ। ଆମର୍ ଡିପ୍ ଫେକ୍ ବୋଲି ଯେନ୍ଟା କହେସନ୍, ସେଟା ବି ହେଇଯିବା। ତମେ ତ ଫଟୋ ବନଉଛ ଖାଲି, ସେଟା ଭିଡ଼ିଓ ବନିଯିବା, କିଏ ଗୁଟେ ବନେଇଦେବା ଆର୍ ସେଥି ଏକା ଏନ୍ତା ଗୁଟେ ଭିଡ଼ିଓ ବନେଇଦେବା, ତମେ ଜାନି ନି ପାର ଯେ ମୁଇଁ ତ ନି କରବାର୍ ବୋଲବ, ବାକି ସେଟା AI generated video ଆସ୍ବା, ସେଥି ଗୁଟେ ବିକୃତ ବନା ହେଇଥିବା ତମର୍ ଭିଡ଼ିଓ ଫଟୋ ଥିବା, କେନ୍ତା କରବ? ହେଥିର୍ ଲାଗି ନିଜର୍ ଲାଇଫ୍, ନିଜର୍ ଇଜ୍ଜତ୍କେ ନିଜେ ବଞ୍ଚାଅ ଆର୍ ନିଜେ ଇଟା ଭାବ। ପଢ଼ା ଲିଖା ହେଇକରି ବେୱକୁଫ ମୂର୍ଖତା ଭଲିଆ ନି କର, ଜାନଲ କି ନି? ମୋର୍ ସେତେ ହିଁ କହେବାର୍ ଥିଲା, ଆରୁ ଇନଫରମେସନ୍ଟା ଇଟା ଏକା। ତ ସେଥିର୍ ଲାଗି ଏବେ ଟାଇମ୍ ଅଛେ, ସୁଧରି ଯାଅ। ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ବନ, କଣ୍ଟେଣ୍ଟ ବନା, ଭଲ୍ କାମ୍ କର, ଜାନଲ କି ନି? ନିଜକେ ବି ହ୍ୟାପି ଲାଗ୍ବା, ଖୁସି, ଆର୍ ମା ବାପା ବି ଖୁସି ଲାଗ୍ବା। ସେଥିର୍ ଲାଗି ତମେ ସେ AI, just ଖାଲି AI ର ତମର୍ ନିଜର୍ ଫଟୋ ତ ଦଉଛ ୟାର୍, ୱିଦାଉଟ୍ ଫିଲ୍ଟର ଦିଅ ନା, ଫଟୋ ଦିଅ, ଏଇଟା କର, ଭଲ୍ ତ ଲାଗୁଛ, ସବୁବେଲେ ଭଲ୍ ଲାଗ୍ବ। ସେ AI ର ଗୁଟେ ହେତେ ନିଟ୍ ଆଣ୍ଡ କ୍ଲିନ୍ ହେବା, ଶାଢ଼ୀ ଚେଞ୍ଜ କରିଦେବା, ହେଟା ଲାଗି ଗୁଟେ ସବୁ ଲୋକ୍ ମେଣ୍ଟାଲି, ଯାହାକେ ଇନଷ୍ଟାଗ୍ରାମକେ ଘୁଷଲେ ସେ ଫଟୋ ଦିଶୁଛେ, AI ର ଫଟୋ। ଓକେ, ଏଟା ଝିଅମାନଙ୍କର୍ ଲାଗି ହିଁ ଥିଲା ଆଜି। ତ ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର ଆର୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ ଗାଇସ୍ ତମେମାନେ। ଆଉ ସ୍ପେସିଆଲି ଝିଅମାନଙ୍କର୍ ଲାଗି ମୁଇଁ ଭିଡ଼ିଓ ବନାସି, ଆର୍ ଝିଅମାନେ ଯେତେ ପରିମାଣରେ ବି ଲାଇକ୍ ଫଲୋ କରବ, ତମର୍ ଲାଗି ଆଗେ ଭଲ୍ କାମ୍ ବି କରିପାରମି ଆର୍ କାମ୍ କରବାର୍ ଲାଗି ଚାହୁଁଛେଁ। ତ ସବୁ ଝିଅମାନଙ୍କର୍ ଲାଗି ପୁରା ଏଟା ଗୁଟେ ମୋର୍ ପ୍ରୟାସ ଯେ ମୁଇଁ ତମମାନଙ୍କର୍ ଲାଗି ଭଲ୍ କଣ୍ଟେଣ୍ଟ ଆନମି ଆର୍ ଭଲ୍ କାମ୍ କରମି ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଆର୍ ତମେ ବି ସବସ୍କ୍ରାଇବ୍ କର ମୋର୍ ଚ୍ୟାନେଲ୍କେ ଗାଇସ୍, ଆଉ ଲାଇକ୍ ଆଉ ସେୟାର କମେଣ୍ଟ ବି କରିଦେବ। ଓକେ, ବାଏ, ଟେକ୍ କେୟାର, ଜୟ ହିନ୍ଦ।